ମୁଇଁ ଯିମି ବେଲେ ଯିମି। ମୁଇଁ ଯିମି କହି। ମୁଇଁ ତତେ ବିଲକୁଲ ନାଇଁ ଛାଡ଼େ, ନାଇଁ ଛାଡ଼େ। କାଏଁ ନାଇଁ ଛାଡ଼? ମୁଇଁ ଯିମି। ସବୁବେଲେ ଏନ୍ତା କହୁଛ, କେତେ ଥର ଏନ୍ତା କହେଲନ କହ ତ? ଆଉ କେଭେ ନି କରେ, ମୁଇଁ କାଁ ଖାଇ ଜାନ। ମୁଇଁ ଯେ ମୋର୍ ମା ବୁଆ ଝୁରା ଥିଲି ଯେ ଶଲା ତୋର୍ ସାଙ୍ଗେ ପାନି ଧାରେ ଭସେଇ ଦେଲେ, ଆର୍ ତୋର୍ ସାଙ୍ଗେ ବିହା କଲେ। ବଟ୍ ମୁଇଁ ନାଇଁ ରହେ, ମୁଇଁ ନାଇଁ ଯା ରେବତୀ। ଛାଡ଼, ମୁଇଁ ଯିମି। ନାଇଁ ଯା। ରେବତୀ। ଚୁପ୍ କର, ବୁଢ଼ୀ। ହେଲାନ, ବହୁତ ହେଲାନ। ଶଲା ଗୋଡ଼କେ ଅସନା ବାଜି କରି ତାଲୁକେ ତେତେଲ୍ ଲାଗିଗଲାନ। ଧରବୁଡ଼ ଗୁର୍ ଚିଟକୁଟ ଆର୍ କୁଲ୍ଲୁ ଫୁଲକେ ଉଡୁଥା। ମନର କଥା ମନ ଜାନିଛେ, ଆଉ ଜାନବା କିଏ? ଶରୀର ଭିତରେ ସଲ୍ ସମିଛେ, ଟପକି ଯାଉଛେ ଦିହେଁ। ଅଖା ଦଉଥିବାର ଗୁନ୍ ଗାଉଥିବ, ମୁଇଁ ଚାଲଲି। ରେବତୀ, ରେବତୀ, ନାଇଁ ଯା ରେ କୁଚି। ରେବତୀ, ବତୀ ରେ। ଏ ବତୀ, ମତେ ଛାଡ଼ିକରି ପଲେଇ ଗଲୁ ରେ ବତୀ। ବାସି ସାଙ୍ଗେ କିଏ ଦେବା ଛତି? ଏ ବତୀ, ବାପା ଗୋ, ଆଗୋ ବାପା। ଆରେ କାଁ ହେଲା କୁଲିଆ ଭାଇ, ରଡୁଛୁ? ଦେଖ ତ ଇଟା କେନ୍ତା ହଉଛେ ଯେ ବୋ। କାହିଁ ଯାଇଛେ ତୋର୍ ବତୀ ରେ? ହରେ ହେ ଭୁଆସେନ୍ କେନ୍ ନିକେ ଯାଇଛେ, ନାଇଁ ଆସେନ। ତୁଇ ତ ଏକଲା ଇ ଗାଁ ଥି ନଗନହରର୍ ଭୁଆସେନ୍ ଟେ ବିହା ହେଇଛୁ ବୋ। ଦେଖ ତ ବତୀ ବତୀ ବୋଲି କେନ୍ତା ହଉଛୁ ଯେ। ଉଠ। ଏ ବାପା, ମତେ ବତୀ ପଲେଇ ଗଲା। କାଁଜେ ପଲାଲା କହ ତ? ଏ ଧନମାଲି, ମକାରୁ ଆର୍ ଫକୀର କିନି, ତୋର୍ କନିଆକେ ପିଟି ଦେଖବୁ ବେଲେ ବେଲେ, ଆର୍ ପିଟଲି ଯେ ପଲାଲା। ଆଉ ନା ପିଟେ ଗୋ ବାପା। ଆରୁ ତ ହେବା ଯେ ପିଟବୁ ବୋ। ଆରେ, ମୁଇଁ ଥରେ ତ ହେନ୍ତା ପିଟା ମରା କଲୁ ଯେ କେଡ଼େ କଷ୍ଟେ ମନେ ବୁଝେଇକିରି ଆନିଥିଲି ଏ ଭୁଆସେନ୍ କେ। ସବୁବେଲେ ହେନ୍ତା ପିଟବୁ ଯେ ହେ ରହେବା ବୋ? ବଡ଼େ ପିଟକାରୁ ବୋ ତୁଇ। କେଡ଼େ ଦୁଃଖେ ତୋତେ ବିହା କରି ଜାନିଛୁ ରେ। ବାପା ଗୋ, ଆଉ ବତୀ ନା ଆସେ ଗୋ? ଆଏବା କି ନେ ଆଏବା ଯେ ହେଟା ପଛର କଥା ହେ ରେ ବୁଆ। ଯା ତ ଯା। ଏ, ନୁନ୍ ନେଇଛେ କି ଛାଡ଼ିଛେ, ଯା ଦେଖବୁ ଯା ତ। ହଁ। ଯା, ଯା, ଯା ଦେଖ ଫୋନ୍ ନେଇଛେ କି ନି ଯେ। ଆଜ୍ ଫୋନ୍ ଅଛେ। ଏ ବୁଆ। ଫୋନ୍ ଅଛେ? ହଁ, ଫୋନ୍ ଅଛେ। ବେଲେ ଶୁନ୍। ହଁ। ଭୁଆସେନ୍ ତ ତାର୍ ମା ନେନ, ବୁଆ ନେନ, ଭାଇ ନେନ, ଦାଇ ନେନ, କିଏ ନେନ, କେନ୍ ନିକେ ଯିବା? ଯଦି ଗଲେ ତୋର୍ ସଢୁ ଘରକେ ଯିବା। ମୋର୍ ସଢୁ ଘରକେ? ହଁ, ତୋର୍ ସଢୁ ନମ୍ବର ଟିକେ ଲଗା ତ। ଏ ବୁଆ। ଜାନୁଛୁ କି ନି ରେ, ହେଟା ତୋର୍ ସଢୁର୍ ଫଟୋ ଅଛେ ରେ ବେଡ଼ା, ହେତି ଲଗା। ହଁ, ଏତି ଧର୍। ତୁଇ କଥା ହ। ନେ, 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 ମତେ ଦେ। ବା, ମୋର୍ ସଢୁ ଘର ଫୋନ୍ କାଏଁ ରେ? ହ୍ୟାଲୋ। ହ୍ୟାଲୋ। ହଁ, ତୁମେ? ହଁ, ନମସ୍କାର। ହଁ ବାବୁ, ଜୁହାର। ଯେ ଶୁନ୍ ତ ରେ ବାବୁ, ଦେଖ ତ, ଆଜ୍ ମୁଇଁ ଯାଇଥିଲି ବାହାର୍ ଆଡ଼କେ ଟିକେ ଯେ, ସେ ଆମର୍ ବେଡ଼ା ତୋର୍ ଶାଲିକେ ପିଟା ମରା ଟିକେ କରିନେଲା ବୋ। ଯେ ଦେଖ ତ ରେ ବାବୁ, ମତେ ଆସବାର୍ ତକ୍ ବି ନାଇଁ ଟାକି ସେ ଭୁଆସେନ୍ ପଲେଇ ଯାଇଛେ ଯେ ବୋ କେନ୍ ନିକେ। ଇ ବୁଆ, ଗାଲି ଜବର୍? କାହା ସାଙ୍ଗେ? ବତୀ ସାଙ୍ଗେ? ମୋର୍ ସଢୁ ଗାଲି ଜବର୍ ହେଇଛନ୍। ପଲେଇ ଆଉଛେ ଆମର୍ ଘରକେ। ଏ ବୁଆ। ଯଦି ତୁମର୍ ଘରକେ ଯାଉଛେ, ଟିକେ ଅଟକାବୁ ରେ ବୁଆ। ଦେଖ, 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 ଇ କଥା ତୋତେ ଟିକେ ଲାଗଲା। ଆମେ ତୋର୍ ଠାନ୍କେ ପହୁଞ୍ଚୁଛୁଁ। ହଁ, ହଁ, ଠିକ୍ ଅଛେ ବୁଆ, ଠିକ୍ ଅଛେ। ଦେଖ, ନାଇଁ ପାସିରବୁ, ଇ କଥାଟେ କରବୁ ଦେଖ। ହଁ, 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 ଠିକ୍ ଅଛେ। ହଁ, ଠିକ୍ ଅଛେ, ଆସୁ। ଏ ବୁଆ। ହଁ, ହଁ। ହଁ, ଠିକ୍ ଅଛେ। ଆସିଦିଅ, ମୁଇଁ କହେମି ଯେ, ବୁଝାମି ତାକେ। ଠିକ୍ ଅଛେ, ରଖୁଛେଁ। ଶାଲି ମୋର୍ ଆସୁଛେ, ନନୀ ନାଇଁ ଆସିକରି ଯିବା କାହିଁ? ତାର୍ ଭାଇ ନାଇଁ, ଦାଇ ନାଇଁ, ମା ନାଇଁ, ବୁଆ ନାଇଁ, ତାର୍ କେହେ ନାଇଁ। ବଏଲେ ଭେନେଇ ଘରକେ ନାଇଁ ଆସିକରି ଆର୍ କେନିକି ଯିବା? କଥାତି କହେସନ୍, ଏ ମନ ଭାବୁଥାଇ ଯାହା, କାଲେ ପ୍ରାପତ ହୁଏ ତାହା। ନନୀ ଆସୁ ନ, ଦେଖମା ଟିକେ। ଏ ବୁଆ, ମୋର୍ ବତୀ ଶାଲି ଆସିଗଲା କାଞ୍ଜି ରେ? ଆରେ ମୋର୍ ବତୀ ଶାଲି, ତତେ ଏନ୍ତା ପାଠ ପଢ଼ାମି ଯେ ସଢ଼ୁ ମୋର୍ ଦେଖମି ବଏଲେ ବି ତତେ ଆର୍ ଦେଖି ନାଇଁ ପାରେ। ଆ, ଆ। କାଁ ହେଲା ଯେ ପିଲାଟେ ଦେଖିଥିଲି ଆର୍ ବିହାଟେ ଦେଇଥିଲି ଯେ କିଏ ଜାନିଛି। ଏନ୍ତି ହିଁ ତାକର ଗାଁ ଖୁଲି ସାରା ପିଲା ଅଭାବ ଥିଲା ଯେ। ଆରେ, କାଁ ହେଲା କହ? କାଣା ନି ହେଲା ଏଟା କହ। ମୋର୍ ନାନୀ କେନ୍ତା ତୁମକେ ବିହା ହେଇଛେ? କେତେ ସୁନ୍ଦରଟା ଗୁଟେ। ମତେ ବେଡ଼ାଟା ଗୁଟେକେ କାଁ ବିହା କରାଲେ? ଆରେ, ମୁଇଁ ହେଲେ କେତେ ସୁନ୍ଦର ଅଛେଁ। ମୁଇଁ ନାଇଁ ଯାଏ ଆଉ। ମୋର୍ କପାଲ କେଡ଼େ ଫଟା ରେ ଦଇବ। ଜାନି ଜାନି ନଦୀର୍ ଧାରାରେ ଭସେଇ ଦେଲ ଗୋ ଭେନେଇ। କେଡ଼େ ହିନିମାନି ହଉଛେଁ ରେ ମୁଇଁ ଗୋ ଭେନେଇ। ବେଡ଼ା ଯାକେ ବିହା କରେଇଦେଲ ଗୋ ଭେନେଇ ମୋର୍। No, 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 ଛାନି, କେଡ଼େ ଦୁଃଖ ଦେଲୁ ରେ ଦଇବ। ମୋର ଛାନି, କେତେ ଦୁଃଖ ଦେଲୁ ରେ ଦଇବ। ମୋର ଶାଲୀକେ ବେଡ଼ା ପିଲାକେ ଦେଇଦେଲୁ ରେ ଦଇବ। ମୋର ଶାଲୀ ଲାଗି ଜୀବନ ହାରି ଦେମି ରେ ଦଇବ। ଏ ଗୋ, ଚୁପ୍ ପଡ଼ ଗୋ ଭେନେଇ, ମୋର୍ ଲାଗି କାଁ ତୁମେ ଜୀବନ ଦେବ ଗୋ? ତୋର୍ ଲାଗି ଗଛୁ ଡେଗି ନେମି। ଏ ବୁଆ। ଛତ୍ ଉପରୁ ଡେଗି ନେମି। ହଁ। ପାନି ବୁଡ଼ି ନେମି। ହଁ। ଯେ ମୁଇଁ କେନ୍ତା କରମି ଇଟା ବତ ତ, ତୁମେ ଯଦି ହେନ୍ତା କରବ ବେଲେ? ମୋର୍ କିଏ ଅଛେ କହ ତ, ନା ମା, ନା ବୁଆ, ନା ଭାଇ, ନା ଦେଇ? ତୋର୍ ଲାଗି ତୋର୍ ଭେନେଇ ଅଛେ, ଚିନ୍ତା ନାଇଁ କରବୁ ନନୀ, ତୋର୍ ଭେନେଇ ଅଛେ। ଠିକ୍ ଅଛେ, ତୋର୍ ଭେନେଇ ଅଛେ, ଚିନ୍ତା ନାଇଁ କରବୁ। ହେଲା, ମୋର୍ କଥାକେ ଟିକେ ମାନିକରି ଚଲବୁ। ଆରୁ ବେଡ଼ା ଆସୁନ୍ ଚେର୍, ତାର୍ ପଛେ ପଛେ, ତାର୍ ପଛେ ପଛେ, ତାର୍ ପଛେ ପଛେ ଯଦି ଗଲୁ, ମୁଇଁ ନାଇଁ ଜାନେ। ଆଉର୍ ଯିମି, ଗନ୍ଧା ନାଇଁ ଯାଏ, ଇଆଡ଼ର୍ ବେଦ ସିଆଡ଼େ ଉଦଲେ ବି ଆଉ ନାଇଁ ଯାଏ ହେ ବେଡ଼ା ନିକେ। ଆଉ ନାଇଁ ଯାଉ ତ? ନାଇଁ ଗୋ। ନାଇଁ ଯାଉ? ନାଇଁ ଯାଏ। ବଏଲା ରନ୍ଧା ବଢ଼ା କର୍, ମୁଇଁ ବାହାର୍ ଆଡ଼ୁ ଟିକେ ଆଉଛେଁ। ହୋ ମାନୁଛେଁ ତୁଇ ଅଲଗା ପଡ଼ାର୍ ହେଲେ ବି, ତୋର୍ ଠାନେ ଦିଲ୍ ମୋର୍ ହଜି ଯାଇଛେ। ଲୋକ୍ କହେଲେ କହୁନ୍ ମତେ ଫାଲତୁ ବୋଲି, ପ୍ୟାର୍ କରନେ ବାଲା କେଭେ କାକେ ଡରିଛେ? ବେଇଜ୍ଜତ କରବୁ ଲୋ, ହେ ପିଲାକେ ମନା, ମୋର୍ ରାସ୍ତା କଣ୍ଟା ସାଜି ସେ କରି। ଓ ବାବା, ଘରେ ଅଛ କେଁ? ହଁ, ହଁ, ହଁ। ଆସ ହୋ ଟିକେ। ଜୁହାର। ଜୁହାର। ଗୁଟେ କହେବାର୍ ଲାଗି ଆଇଲି ବବା। ମୋର୍ ଶାଲୀ ହେଇଛେ। ମୋର୍ ଶାଲୀ ହେଇଛେ ବୋଲେ ରଖି ପକାତି କେଁ ବୋଲୁଛେଁ। ଏଟା ତାର୍ ଶାଲୀକେ ବି ରଖ୍ମି ବୋଲୁଛେ। କାଣା ଭାବଲ? ନାଇଁ ଭାବବାର୍ ବାବୁ। ଶୁଣ ନା। ହଁ। ଆର୍ ଯାଇ ନାଇଁ ଦେତି ବୋଲୁଛେଁ। ତୁମେ ଫେର୍ ମନି ମୁହନା ଜାନଛ। ହଁ, ଜାନସି ରେ ବାବୁ। ଦେବ କେଁ? ଯେ ହେନ୍ତା ଲୋକ୍ ବୋଲେ ଯେ ରେ ବାବୁ। ହେନ୍ତା? ହେଁ? ଯାହାର ମାଝି କୁଟୁମ୍ ଥିବେ, ଆର୍ ହେନ୍ତା ଲୋକ୍ ଦେବେ, ଫେର୍ ଆନମା ଗୁଟେ, ହେଁ? ଏଟା ଖରାପ୍ ଆଏ ରେ ବାବୁ। କିଛି ନାଇଁ ହୁଏ ହୋ। ଯେ କେତେ ପଇସା ଲାଗ୍ବା? ବେଟା ପଇସା ଦେଖଉଛେ ମତେ। ବନେଇ କରି ଛାଞ୍ଚମି ପଇସା ତା। 1000 ଲାଗ୍ବା ରେ ବାବୁ। ଦେମି 1000। ଧର, ଦୁଇଟା 500 ଟଙ୍କା ଧର। ହଁ, ହଁ, ହଁ। ଯ, ଆନି ଦିଅ, ଯ। ଶାଲୀ ମୋର୍ ଏ। ଦିଅ ବାବା, ଦିଅ। ବାବା, ହଁ। ଇଟା କାଁ ଥି ଦେବି? ଇଟା ଭାତେ ଦେଇଦେବୁ, ଖାଇଦେବୁ। ଭାତେ ଦେଇଦେଲେ ହଁ। ବୋଇଲେ ଶାଲୀ ମୋର୍ ହେଇଗଲା ବୋଇଲେ। ହଁ, ଯା ବାବା, ଯା। ଯାଉଛେ। ବେଟା, ପରର୍ ମା'କେ ତ ଲୋଭ୍ କରୁଛେ। ହେଁ? ବେଟାକେ ଗଛର୍ ଛାଲି ଥି ଠକି ଦେଇଛେ। ଯା ରେ ଯା। ଯା ନା, ଦୌଡ଼ ଦୌଡ଼ ଯା। ବାପା ଗୋ, ମୋର୍ ବଟି ଆଛବା ତ ଗୋ? ହଏ ରେ ଆଇବା, କାଁ ଏନ୍ତା ହଉଛେ? ସରପଞ୍ଚ ଘରକୁ ଡାକ୍ ଦେମା, ଆର୍ ଡାକିକି ନେମା ଗୋ। ସରପଞ୍ଚ ଆଜ୍ଞା, ଘରେ ଅଛ କେଁ? ଟିକେ ଆସ ତ। ଘରେ ଅଛ କେଁ? ଟିକେ ଆସ ତ। ଆଜ୍ଞା, ଜୁହାର। ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। କାଣା ହେଲା? କାଣା ହେଲା ବୋଇଲେ? ମୋର୍ ବଟି କିନି। କହ ତୁଇ, ମତେ କହିଦେ, କହ ସିନେ କହ, ତୁଇ ଜହ ଜାନଛୁ ବୋଇଲେ। କହ ବାବା। ଆଜ୍ଞା, ଇଟା ଇ ପିଲା ଟିକେ ବେଡ଼ା ଆଜ୍ଞା, ଯେ ଇତାର୍ ଲାଗି ଟୁକେଲଟେ ବିହା କରିଥିଲି। ଯେ ତାର୍ ଭେନେଇ ଘର୍ ହଉଛେ ଇ ତୁମର୍ ଗାଁର୍ ଗେଥଲ୍ ଘର୍। ହଁ, ଏକେ ଚଲ୍ କେ ଚଲେ କୁଲିଆ। ର, ମତେ କହିଦେ ର। ହଁ। ଯେ ଇ ପିଲା ଆର୍ ଭୁଆସେନ୍ ଦିନେ କଚର କଚର ଟିକେ ହେଲେ, ନାଇଁ ଜାନ କେ ଘରେ ଗାଲି ଝଗଡ଼ଟେ। ବେଲେ ସେ ଭୁଆସେନ୍ ପଲେଇ ଆଇଲା ଇଠାନ୍ ତାର୍ ଭେନେଇ ଘରକେ। ପାଞ୍ଚ ଥର ନେଇ ଆଇଲୁ ନ ଆଜ୍ଞା, ନାଇଁ ଯାଇ ଦିଏଁ, ଜାଣା କରବାର ଅଛେ କରବ ଯ, ଆରୁ ନାଇଁ ଯାଏ। ହଁ, ମୋର୍ ନା କଥା କହୁଛେ ସେ। ଆରେ, ହେନ୍ତା କେନ୍ତା ହେବା କହ ତ, ହେଁ? ହେଥିର୍ ଲାଗି ପରେ ଆଇଲୁ, ଟିକେ ଚାଲ, ଟିକେ ବୁଝବ ଆମର୍ କଥା ଟିକେ। ବୁଝମା, ଏ ବା କେନ୍ତା ନାଇଁ ବୁଝମା, କହ ତ, ହେଁ? ସେ ଘରର୍ ଗୁଟେ ତୁମର ବହ ଆଏ, ସେନ ଯାଇକରି କେନ୍ତା ରହେବା? ହଁ, ମୋର୍ ବଟି ଏ। ହଁ, ଚାଲ ତ, ଚାଲ, ଚାଲ। କେନ୍ତା ନାଇଁ ହେବା ଯେ ଦେଖୁଛୁ, ଚାଲ। ହଁ, ଚାଲ। ବାଗୋ, ମୋର୍ ବଟି ଆସବା ତ? ଆରେ, ହଁ। ଆସିବୁ। ମୋର୍ କିଛି ନାଇଁ କହେବୁ ହେନ। ଏ, କୁଲିଆ ବାହାରୁ। ଏ, କାଁ ଏନ୍ତା ହଉଛୁ ରେ? ତମେ ଦୁଇଟା ଚୁପ୍ ରହ ତ। ଇଟା ଯେତେ ମନା କଲେ ନାଇଁ ମାନେ ବୋ। ମାରି ନେମି ପୁରା। ବଡ଼େ ମାରକାରୁ। ଏନ୍ତା ମାରୁଥିତୁ ବେଲେ ଘା, ଇ ଭୁଆସେନ୍ ଇନ ଥିତା ରେ। ହଁ। ଏ, ଗେଠଲ। ଗେଠଲ। ଏ କୁଲିଆ। ଇଏ ଗୁଟେ ରେ ଡାକୁଛେ। ଜୁହାର। ଏ ଦଦା, ଆଉ ଜୁହାର ଜୁରି ନାଇଁ କରନ। କାଣା ଶୁଣୁଛେ ମୁଇଁ ଇଟା କହ ତ? ଆରେ ବେଡ଼ି, ତତେ ଜୁହାର ନାଇଁ କରି ତୋର ପଦବୀକେ ଜୁହାର କରୁଛେଁ। ହେଇ ପଦବୀ ଲାଗି ଆଜ୍ ତୋର୍ ନେକେ ଆଇଛେଁ ମୁଇଁ, ହେଲା? ତୋର୍ ଦୁଆରେ ଠିଆ ହେଇଛେଁ। ଭାଇ ମାନେ କାଣା କହୁଛନ୍? କାଁ କହୁଛନ୍ ଯେ? ମୋର୍ କନିଆକେ ଲଗେଇ ପକେଇଛୁ କାଞ୍ଜର। ଡାକି ଯାଇଥିଲେ ତୋର୍ କନିଆକେ। ଆରେ କାଁ ଏନ୍ତା ହେସୁ ରେ, ଏଟା ସରପଞ୍ଚ ନାଇଁ ନ ରେ କହବାର୍ ଲାଗି। ଆରେ ରହ, କାଁ ହେଲା ଯେ କିଲ୍ଲା କକା ହଉଛ? ଏ ଆବରି। କାଁ ହେଲା ଯେ ରଖିଛୁ କହ ତ? ହେନ୍ତା ନୁହେଁ ସେ ସରପଞ୍ଚ, ସବୁଦିନ ଏଇ ପିଲା କିନି ପିଟା ମରା କରସି। ମୋର୍ ଶାଲି କିନି ଅନେକ ଥର ଫୋନ କରିଛେ। ଆର୍ ଜିମି ଭେନେଇ, ଜିମି ଭେନେଇ ବୋଲଛେ ଯେ ମୁଇଁ ନାଇଁ ଆରେ ଶାଲି, କାଁ ଯେ ଆଏବୁ, ଘର୍ ଗୁଟେକେ ଚୁନା କାଁ ଯେ କରବୁ ବୋଲିକି ସବୁଦିନ କହିଛେ। ଯେତେବେଲକେ ଅତିରୁ ଇତି ହେଇଗଲା କେନ୍ତା କରମି କହ? ମତେ ଫୋନ କଲା, ଯଉଛେଁ ରେ ଭେନେଇ ବଏଲା ବେଲେ ପଲେଇ ଆ ବଏନି। ଥର ଆରୁ କିନି, ଜାଣା ହେଲା ହେବା ପଛେ, ନାଇଁ ଛାଡ଼େ। ମାଇଝି ମରଦର କଥା ଥି ତୁଇ କାଁ ହେଲା ଯେ ପଡୁଛୁ କହ ତ? ହେଁ? ତୁଇ କାଣା ନାଇଁ ଛାଡ଼େ କହୁଛୁ କେଁ ଆଉ? ମୋର୍ ଶାଲି ଏ। ତୋର୍ ଶାଲି ଯେ କାଁ ହେଇଗଲା? ତୋର୍ ଶାଲିକେ ସବୁଦିନ ରଖବୁ କେଁ ତୋର୍ ଘରେ? ସବୁଦିନ ପିଟୁଛେ ମାନେ ଇଥର ଯାଇ ନାଇଁ ଦିଆ। ନାଇଁ ଦେଉ। ନାଇଁ ଦିଆ। ବିଲକୁଲ ନାଇଁ ଦେଉ। ନାଇଁ ଦିଆ। ବେଲେ ପୁଲିସକେ ଫୋନ କରମି ସିନେ। ଖାଲି ଫୋନଟା ଧରିକିନା ନା ଆସିକା। ଯେ ଦେଖ, କହି ଦଉଛେଁ। ଆଇନ କାନୁନକେ ତୋର୍ ହାତକେ ନାଇଁ ନେ, କହି ଦଉଛେଁ। ହାତକେ ଗଲା ବେଲେ ତୋର୍ ମୁଡ ଉପରକେ ବି ଯିବା। କାଣା କହୁଛୁ? ମୋର୍ ଠାନେ କାଁ କଥା ଅଛେ ହୋ? ତୁମେ ମୋର୍ ଶାଲିକେ ବୁଝ। ହଁ ତ ଡାକ, ତୋର୍ ଶାଲିକେ ଡାକ। ସରପଞ୍ଚ, ଇହାଦେ ଠିକ୍ କଥାଟେ କହେଲା। ଭୁଆସେନକେ ଡାକ ଆର୍ ପଚର। ସେ ଯିବା କି ନାଇଁ ଯାଏ ଯେ। ଏ ବଟି, ଏ ବଟି। ରେ। ବଟି। ଇ କାଣା ହଉଛି ଯୁବ? ଦେଖୁଛ? କେନ୍ତା ହଉଛି ଦେଖୁଛ? ଆରେ ସରପଞ୍ଚ ଗୁଟେ ପୁରା ଆଗାଡ଼େ ବୋ। ତୁ ପଛେ ପଛେ ବୁଲୁଥିବା କାଁ ହୋ? ହେବ ନାଇଁ ବୁଲବା କେଁ? ଡାକ ତ ଡାକ। ଏ ବଟି। ଡାକ, ତୋର୍ ଶାଲିକେ ଡାକ। ଏ ବଟି। ବଟି ରେ। ଏ ବଟି। କେନ୍ତା ହଉଛି ସେ ସବୁବେଲେ? ଏଟା ସରପଞ୍ଚ ଏ ଠିଆ ହେଇଛନ୍ ତୋର ଆଗାଡ଼େ। ଆନ ବୋ। ବାପା ଗୋ, ବଟି ଆଲା ଗୋ। ହେ, କନେ ଥା ତୋରି ବୁଆରେ। ତୋର୍ ମରଦ୍ ନେଇ ଆଇଛେ, ସାଙ୍ଗେ ସରପଞ୍ଚକେ ଧରିକି ରହିଛେ। ଆର୍ ତୋର୍ ଗାଲି କିନି ମୋର୍ ଠାନେ ପଡୁଛେ। ତୁଇ କେନ୍ତା କରବୁ ଯେ ଦେଖ। ବୁଝ ସରପଞ୍ଚ, ବୁଝ। ଯିବାର କାଇଁ ଏନ୍ତା ହଉଛୁ? କାଣା କହୁଛୁ? ନାଇଁ ଯାଉ କେଁ? ଯିମି, ଲେକିନ୍ ପିଟା ମରା ନାଇଁ କରବା ବେଲେ ଯିମି। ଆରେ ମା, ଶୁନ୍ ତ, ଘରେ ଖୁରି ଗିନା ଥିଲେ ବାସି, ହେଲା, ତା ବୋଲି ତୁଇ ତୋର୍ ଭେନେ ସାଙ୍ଗେ ଆସିକରି ରହିବୁ ଯେ ଗାଁ ଲୋକ୍ କାଣା କହେବେ ତୋତେ? ସବୁଦିନ ରହି ପାରବୁ କେଁ ତୁଇ? ତୋର୍ ଘରକେ ନାଇଁ ଯାଉ? ଦେଖ ତ କଲେ ତାର୍ ଚେହେରା ଟିକେ ଦେଖ। ସରପଞ୍ଚ ଆଜ୍ଞା, ଯେତେବେଲେ ହେଲେ ବତି, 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 ବତି ହଉଛେ ନ ସବୁବେଲେ। ହଁ, ଯିମି। ନାଇଁ ପିଟବା ବେଲେ ଯିମି। ଆଉ କେଭେ ନି ପିଟେ ରେ ବଟି। ଏ ବାବୁ, ହଁ। କିରିୟା କରିନେ, ଆର୍ କେଭେ ନାଇଁ ପିଟେ ବୋଲି କିରିୟା କର। ଆଉ କେଭେ ନି ପିଟେ ରେ ବଟି, ଯଦି ପିଟମି କିନି, ପଟରଟ ହେଇକିରି ମରିଯିମି। ହଁ। ଆରେ ବଟି, ଆ ଯିମା। ଏ ବୁଆ। ଆରେ, ଆ। ଆରେ ବଟି, ଆ। ଚାଲ। ଗେଥଲ, ନଦୀର୍ ପାଏନ୍ ନଦୀକେ ଗଲା ଆର୍ ମୋର୍ ସିଲେଟ ଶୁଖିଗଲା। କାଣା ଲାଭ୍ ପାଇଲି ରେ ଗେଥଲ, କାଣା ଲାଭ୍ ପାଇଲି ରେ ଗେଥଲ? କେସ୍ ଥୁନେ ଉଧିଲୁ ଯେ ତୋର୍ ଆଁଠୁ ଗଏଁଠ୍ ଫାଟିଗଲା। ଗେଥଲ, ଏନ୍ତା ଫାନ୍ଦେ ନାଇଁ ପଡ଼ବୁ ରେ ଗେଥଲ, ପରର୍ କଲି ଗାଲି ଥି କିନି ମାଝି ମୁନୁଷର୍ କଲି ଝଗଡ଼ା ଥି ଆଗ୍ ନାଇଁ ହେବ।